ଆଜକା କୋସଲି ସ୍ୱାଦରେ ପିଠା ବନା ହେଇଛେ, ଅଟାର ପିଠା ବନା ହେଇଛେ। ଦେଖୁନ୍ କେତେ ଟେଷ୍ଟି ଆଉ ୟମ୍ମି ହେଇଛେ ଯେ। ବହୁତ ଦିନ ପରେ କୋସଲି ସ୍ୱାଦରେ ପିଠାର ରେସିପିଟା ସେୟାର ହଉଛେ। ସବକେ ରିନାର ଜୁହାର। ମୁଇଁ ରିନା, ମୋର୍ ଚ୍ୟାନେଲ୍ କୋସଲି ସ୍ୱାଦକେ ଆପଣମାନକେ ସ୍ୱାଗତ କରୁଛେଁ। ମୁଇଁ ଇ ଅଟାର ପିଠା ଆଜକା କେନ୍ତା କରି ବନେଇଛେଁ ଯେ, ଚାଲୁନ୍ ତାର୍ ପ୍ରୋସେସଟା ଦେଖିନେମା। ପୁରା ଷ୍ଟେପ୍ ବାଇ ଷ୍ଟେପ୍ କରବେ ବେଲେ ନିକେ ପିଠାଟା ବହୁତ ଭଲ୍ ଲାଗ୍ବା, କେତେବେଲେ ବି ଫାଟେନି ଆଉ ବହୁତ ସୁନ୍ଦର ହିସାବେ ରେଡ଼ି ହେବା। ସବୁଥିରୁ ପହେଲା ଆମେ ଗ୍ୟାସ୍ରେ ଗୁଟେ କଢ଼େଇଟେ ଗରମ କର୍ମା। ନନଷ୍ଟିକ୍ର କଢ଼େଇ ହଉ କି ଯେନ୍ କଢ଼େଇ ଥିବା ସେଟା ନେବେ। ସେଥିରେ ଆମେ ପାଏନ୍ ଦୁଇ ଗିନା ଦେମା। ମୁଇଁ ଯେନ୍ ଗିନାରେ ଅଟା ଗୁଟେ ଗିନା ନେଇଛେଁ, ସେଥିରେ ଏଇଟା ତାର୍ ଡବଲ୍ ପାଏନ୍ ନେଇଛେଁ। ଏତ୍କି ନେମା ବେଲେ ପିଠାଟା ପୁରା କଅଁଲ୍ ହେସି। ପାଏନ୍ ଦେଇ ସାରିଲା ପରେ ଆମେ ଜଷ୍ଟ ଟିକେ ନ ନୁନ୍ ଦେମା। ନୁନ୍ଟା ଟେଷ୍ଟ ବାଲାନ୍ସ କରସି, ହେଥିରେ ଜଷ୍ଟ ଟିକେ ନ ଏନେ ନୁନ୍ ଦେମା। ଆଉ ଦେଖୁନ୍, ଚିନି ମୁଇଁ ତାର୍ ମାନେ ଯେତ୍କି ଅଟା ନେମି, ସେଥିରର୍ ଅଧାରୁ ଟିକେ କମ୍ କରିଦେଇଛେଁ। ହେତ୍କିରି ବତରେ ଚିନିଟା ଆମେ ନେମା। ପାନମୁହୁରି ନେମା ଅଧା ଚାମଚ ବାଗିର୍। ପାନମୁହୁରି ଦେଲେ ତାର୍ ଟେଷ୍ଟଟା ବଢ଼ିଆ ଲାଗ୍ସି ଅଟାର୍ ପିଠାରେ। ପାନମୁହୁରି ଦେଇ ସାରିଲା ପରେ ଇନେ ଦେଶୀ ଘି 1 ଚାମଚ ମୁଇଁ ଦେଇଛେଁ। ଦେଶୀ ଘି ଜାଗାରେ ତେଲ୍ର ବି ବ୍ୟବହାର କରିପାରବେ। ଏତ୍କି ସବୁ ଦେଇ ସାରିଲା ପରେ ଇହାଦେ ଇଟା ଇଲାଚି ଲବଙ୍ଗର ପାଉଡର ମୁଇଁ ଅଧା ଚାମଚ ଦେଇଛେଁ। ଖାଲି ଇଲାଚିର ପାଉଡର ପସନ୍ଦ କରସନ୍ ବେଲେ ଖାଲିଟା ବି ଦେଇପାରବେ, ବାକି ମୁଇଁ ଦୁଇଟାକେ ଇଟା ମିକ୍ସ କରିକରି ଦେଇଛେଁ। ଇହାଦେ ଏଟାକେ ଭଲ୍ କରି ଆମେ ମିଶେଇଦେମା ଏନ୍ତା କରି ପାତିଆରେ। ଇ ସବୁକେ ଇହାଦେ ଆମେ ଫୁଟବାର୍କେ ଦେମା। ବନେଇକରି ଫୁଟିଗଲେ ଯାକ୍ ତାପରେ ଯାଇ ଆମେ ଇନେ ଅଟାଟା ଦେମା। ଦେଖୁନ୍ କେତେ ସୁନ୍ଦର ହେଇକରି ଇହାଦେ ଆମର୍ ପାଏନ୍ଟା ସବୁ ଫୁଟିଗଲାନ। ଦେଖୁନ୍, ଏଇ ଗିନାରେ ପୁରା ଗିନେ ଇଟା ଅଟା ମୁଇଁ ନେଇଛେଁ, ଆଉ ସେଥିରେ ତାର୍ ଡବଲ୍ ପାଏନ୍ ଦେଇଥିଲି। ଯଦି ନିକେ ଗୁଟେ ଗୁଟେ ଅଟାଥି ଟିକେ କମ୍ ପାଏନ୍ ବି ଲାଗ୍ସି, ବାକି ମୁଇଁ ଯେନ୍ ଇଟା ଅଟା ବ୍ୟବହାର୍ କରିଛେଁ, ସେଥିରେ ପୁରା ଦୁଇ ଗିନା ପାଏନ୍ ଲାଗ୍ଲା। ଇହାଦେ ମୁଇଁ ଇଟାକେ ଭଲ୍ କରି ଘାଣ୍ଟି ଦଉଛେଁ। ପୁରା ଭଲ୍ କରି ଆମକୁ ମିଶାବାର୍ ଅଛି। ଗ୍ୟାସ୍ର ଫ୍ଲେମ୍କେ ଆମେ ଟିକେ ସ୍ଲୋରେ ରଖ୍ମା, ଆଉ ଇ ସବୁକେ ଭଲ୍ କରି ଇହାଦେ ଆମେ ପୁରା ସଫ୍ଟ କରି ଘାଣ୍ଟି ଦେମା। ଦେଖୁଥୁନ୍ ମୁଇଁ କେତେବେଲେ ତକ୍ ଇଟା ଆଉ କେନ୍ତା ହିସାବେ ଘାଣ୍ଟୁଛେଁ ଯେ। ଦେଖୁନ୍, ଇହାଦେ ଆମର୍ ତାର୍ ମାନେ ଜତ୍ନିଟା ରେଡ଼ି ହେଇଗଲାନ। ଅଟାର ଯେନ୍ ଜତ୍ନି ଘାଣ୍ଟସୁଁ, ସେଟା ବେଶୀ ବେଲ୍ ନି ଲାଗେ। ସୁଜିରଟା ଟିକେ ଯେନ୍ତା ଅଧିକା ଲାଗ୍ସି ଆଉ ପାଣି ଟିକେ ଅଧିକା ଖାଏସି, ଅଟାରଟା ହେତ୍କି ବେଲ୍ ନି ଲାଗେ। ଜଷ୍ଟ 3ରୁ 4 ମିନିଟ୍ ଇଟାକେ ମୁଇଁ ଭଲ୍ କରି ମିଶାଲି। ଆଉ ଦେଖୁନ୍, ଇହାଦେ ଆମର୍ ଜତ୍ନିଟା ପୁରା ରେଡ଼ି ହେଇଯାଇଛେ। ଇହାଦେ ଆମେ ଇଟାକେ ଢାପିକରି ରଖିଦେମା ଟିକେ ବେଲ୍ ଲାଗି। ଯେତ୍କି ବେଲ୍ ତକ୍ ଆମର୍ ତାର୍ ମାନେ ଗଡ଼ଭାର୍ ନି ହେବା, ହେତ୍କି ବେଲ୍ ତକ୍ ଇଟାକେ ଟିକେ ଆମେ ଢାପିକରି ରଖିଦେମା। ଏତ୍କି ଭିତରେ ଆମେ ପୁର୍ ରେଡ଼ି କର୍ମା। ପୁର୍ର ଲାଗି ମୁଇଁ ଇନେ ଦେଖୁନ୍ ପାଏନ୍ ଗୁର୍ ବ୍ୟବହାର୍ କରିଛେଁ, ଆଉ ଯେନ୍ ଗୁର୍ ଥିବା ସେ ଗୁର୍ ଇନେ ବ୍ୟବହାର୍ କରବେ। ଜଷ୍ଟ ଟିକେ ନ ଗୁର୍କେ ଗରମ୍ କଲି, ଆଉ ଏଥିରେ ମୁଇଁ ଇଟା ନଡ଼ିଆକେ ଗ୍ରାଇଣ୍ଡିଙ୍ଗ କରି ଦେଇଥିଲି, ଫାଲେ ନଡ଼ିଆ ହେବା, ସେଟାକେ ଦେଇ ଦେଇକରି ଇହାଦେ ଏଥି ଭଲ୍ କରି ମିଶେଇଦେମି। ଅତି ବେଶୀ ପାକ୍ ବି ଇଠାନେ କରବାର୍ ନାଇନ। ଆଉ ଜଷ୍ଟ ଟିକେ ଇଟା ଇଲାଚି ଲବଙ୍ଗର ପାଉଡର ଦେଲି, ଆଉ ଇହାଦେ ଇଟାକେ ଭଲ୍ କରି ମିଶେଇଦେମି। ଗ୍ୟାସ୍ର ଫ୍ଲେମ୍କେ ସ୍ଲୋରେ ରଖିକରି, ତାର୍ ମାନେ ଇଟାକେ ଭଲ୍ କରି ଆମକୁ ମିଶାବାର୍ ଅଛି। ପୁରା ଭଲ୍ କରି ମିଶେଇଦେମା, ଯେନ୍ତା ଆମର୍ ପୁର୍ଟା ରେଡ଼ି ହେଇଯିବା। ଗୁର୍ଟା ନିଜର୍ ଟେଷ୍ଟ ହିସାବେ କମ୍ ବେଶୀ କରବେ। ଟିକେ ଏଇନା ମୁଇଁ କମ୍ ଗୁର୍ ରଖିଛେଁ, ଯଦି ଅଧିକା ପସନ୍ଦ ବେଲେ ଦେବେ, ବାକି ଏତ୍କିରି ଗୁର୍ ଦେଲେ ବି ବହୁତ ଭଲ୍ ଲାଗ୍ସି। ଦେଖୁନ୍, ଇହାଦେ ଆମର୍ ପୁର୍ଟା ବି ରେଡ଼ି ହେଇଗଲାନ। ମୁଇଁ ଗୁର୍ରେ ଇ ପୁର୍ଟା ବନେଇଛେଁ। ଇ ଜାଗେ ଯଦି ପସନ୍ଦ ବେଲେ ଚିନିରଟା ବି କରିପାରବେ। ଚିନିକେ ଦେଇକରି ଏନ୍ତା କରି ପାଗି ପାରବେ ନଡ଼ିଆ। ଆଉ ଯଦି ଖିର୍ସା ପସନ୍ଦ ବେଲେ ବି ଖିର୍ସା ଟିକେ ବି ଦେଇକରି ପୁର୍ଟା ଭରି ପାରବେ। ଦେଖୁନ୍, ଆମର୍ ପୁର୍ ରେଡ଼ି ହେଇଗଲା। ଆମେ ଯେନ୍ ଜତ୍ନି ଘାଣ୍ଟିଥିଲା, ଇହାଦେ ମୁଇଁ ଦେଖୁନ୍ ଢାପିକି ରଖିଥିଲି, ସେଟାକେ ଗୁଟେ ଜାଗାରେ କାଢ଼ିଦେମି ଆଉ ଜଷ୍ଟ ଟିକେ ଥଣ୍ଡା ହେବାର୍କେ ଦେମି। ସବୁ ଜତ୍ନିକେ କାଢ଼ି ସାରିଲା ପରେ ଏଟାକେ ଥଣ୍ଡା ହେବାର୍କେ ଦେମା। ଥଣ୍ଡା ହେଇ ସାରିଲେ ଯାଇ ହାତେ ତେଲ୍ ହାତ୍ ଟିକେ ହେମା ଆଉ ଏଇ ଜତ୍ନିକେ ଭଲ୍ କରି ଏନ୍ତା କରି ଦଲି ଦେମା। ପୁରା ଚିକନ୍ କରିକି ଦଲି ଦେମା ବେଲେ ପିଠାଟା ପୁରା କଅଁଲ୍ ହେଇକରି ଉପରେ ସର୍ ପଡ଼୍ସି। ଦେଖୁନ୍, ଇହାଦେ ଭଲ୍ କରି ମୁଇଁ ଏଟାକେ ଦଲି ଦେଇଛେଁ। ଏଥିରୁ ଆମେ ଇହାଦେ ଛୋଟ୍ ଛୋଟ୍ ଗୋଲା ଗୁଟେ ଗୁଟେ ନେମା। ଯେତ୍କି ସାଇଜ୍ ପସନ୍ଦ କରସନ୍, ହେନ୍ତା ହିସାବେ ଇନେ ପିଠାଟା ବନାବେ। ଦେଖୁନ୍, ମୁଇଁ ଇହାଦେ ଇନେ ଟିକେ ବାଗିର୍ ନେଇଛେଁ, ଆଉ ଇଟାକେ ଆଉ ଟିକେ ହାତେ ଏନ୍ତା କରି ଦଲିଦେମି। ବେଶୀ ତ ତାର୍ ମାନେ ଧରିଥିମା ବେଲେ ବେଶୀ ହେନ୍ତା ଚିଟକି ନାଇଁ ହୁଏ ଭଲ୍ କରି। ହେଥିଲାଗି ଆର୍ ଘାଏ ଏଟାକେ ମୁଇଁ ଏନ୍ତା କରି ଦଲି ଦେସି। ଆଉ ତାର୍ ପରେ ଇହାଦେ ଇନେ ଜାଗା ବନାମା ପୁର୍ ଭରବାର୍ ଲାଗି। ଦେଖୁନ୍, ଏନ୍ତା ହିସାବେ ମୁଇଁ କାଞ୍ଚି ବାଗିର୍ ଇନେ ବନେଇ ଦେଇଛେଁ। ଏନ୍ତା କରି କାଞ୍ଚି ବନେଇ ସାରଲା ପରେ ଇନେ ଯେତ୍କି ପୁର୍ ଧରବା, ହେନ୍ତା ହିସାବେ ଆମେ ପୁର୍ଟା ଭରିଦେମା। ଅଧିକା ପୁର୍ ପସନ୍ଦ କରସନ୍ ବେଲେ ଅଧିକା ବି ଭରି ପାରବେ। ଦେଖୁନ୍, ଇହାଦେ ପୁର୍ଟା ମୁଇଁ ଭରିଦେଲି ଆଉ ଇହାଦେ ଇଟାକେ କଭର୍ କରିଦେଇଛେଁ। ସବୁଆଡ଼ୁ ଏନ୍ତା କରି କଭର୍ କରିଦେମା। ଦେଖୁନ୍, କେନ୍ତା ହିସାବେ ମୁଇଁ କଭର୍ କରୁଛେଁ ଯେ, ଯେନ୍ତା ଜାନସନ୍ ହେନ୍ତା ହିସାବେ କଭର୍ କରବେ। ଆଉ ଦେଖୁନ୍, ଆର ସାଇଡ୍‌କେ ଇଟା ଲେହେଟେଇ ଦେଲି, ଆଉ ତାର୍ମାନେ ଗୋଲ୍ ଗୋଲ୍ ଟିକେ କରିଦେମା ବେଲେ ସବୁଆଡ଼ୁ ଭଲ୍ ହିସାବେ ଲଟକି ଯାଏସି। ତାପରେ ହାତେ ଟିକେ ଏନ୍ତା କରି ପ୍ରେସ୍ କରିଦେଇଛେଁ ମୁଇଁ। ଆଉ ଇ ଜାଗାରେ ଗୋଲ୍ ଗୋଲ୍ କରବାର୍ ଲାଗି ଚାହୁଁଛନ୍ ବେଲେ ବି ଏଟାକେ କରିପାରବେ, ସେଟା ମଡ଼ା ହେବା। ଆଉ ଇଟା ତ ଆମେ ପୁର୍ ଦେଇକରି ପିଠା ବନଉଛୁଁ, ବେଲେ ମୁଇଁ ଦେଖୁନ୍ ଏଡ଼କି ସାଇଜ୍ କରିକରି ଇଟା ରଖିଛେଁ। ଆଉ ବି ଯେତ୍କି ଥିବା ଆମେ ସେହି ସେମ୍ ପ୍ରୋସେସ୍‌ରେ ହେନ୍ତା କରି ପୁର୍ ଭରିକରି ପିଠାଟା ରେଡ଼ି କର୍ମା। ପୂଜା ପାଠରେ ଅଟା ପିଠାଟା ବେଶୀକରି ଲାଗ୍ସି ଆଉ ବହୁତ ସହଜ ଲାଗ୍ସି ବି ଅଟା ପିଠା ବନାବାର୍ ଲାଗି। ହେଥିଲାଗି ମୁଇଁ ଆଜକା ଆପଣମାନକର୍ ସାଙ୍ଗେ ଇ ପିଠାଟା ସେୟାର କରିଛେଁ। ବହୁତ ସହଜର ପିଠା, ବାକି ନିକେ ବହୁତ ଭଲ୍ ଲାଗ୍ସି ଖାଏବାର୍ ଲାଗି ଆଉ ବହୁତ କମ୍ ଟାଇମ୍‌ରେ ଇ ପିଠାଟା ରେଡ଼ି ହେଇଯାଏସି। ଦେଖୁନ୍, ଇହାଦେ ଆଉ ଗୁଟେ ପିଠାଟା ବି ଆମର୍ କେତେ ସୁନ୍ଦର ହେଇକରି ରେଡ଼ି ହେଇଛେ। ଏନ୍ତା ହିସାବେ ଆଉ ସବୁ ପିଠାକେ ଆମେ ରେଡ଼ି କରି ରଖ୍ମା। ଦେଖୁନ୍, ଇହାଦେ ପିଠାଟା ମୁଇଁ ରେଡ଼ି କରିକିରି ରଖିଦେଇଛେଁ। ଚାଲୁନ୍, ଇହାଦେ ଆମେ ଇ ସବୁକେ ଛାନ୍ମା। ପିଠା ଗଢ଼ଲା ଭିତରେ ମୁଇଁ ତେଲ୍‌କେ ବି ଗରମ କରିଦେଇଥିଲି। ଦେଖୁନ୍, ଇହାଦେ ତେଲ୍‌ଟା ମିଡ଼ିୟମ୍‌ରେ ଗରମ ଅଛେ। ଇହାଦେ ଆମେ ଏଥିରେ ପିଠା ପକାମା। ଯେତ୍କି ତେଲ୍‌ରେ ଧରବା, ହେନ୍ତା ହିସାବେ ପିଠାଟା ପକାମା। ପହେଲା ବେଜ୍‌ରେ ଟିକେ କମ୍ ପିଠା ପକେଇଥିଲେ ସୁବିଧା ହେସି। ପହେଲା ବେଜ୍‌ରଟା କାଣା କି ଜାନି ନି ହୁଏ, କେତେ ଗରମ ହେସି କି କେତେ ଥଣ୍ଡା ହେଇଥିସି ତେଲ୍‌ଟା ଯେ, ହେଥିର୍ଲାଗି ପିଠାକେ ଟିକେ କମ୍ ରଖ୍ବେ ଆର୍ ପକାବେ ବେଲେ ପିଠା ପୁଠିଟା ଫାଟେ ନାଇଁ। ଦେଖୁନ୍, ପକେଇ ଦଉନ୍ ସାର୍, କେତେ ସୁନ୍ଦର ହିସାବେ ଆମର୍ ଗୁଟେ ପିଠାଟା ଫୁଲି ଯାଇଛେ। ସବୁ ପିଠା ଏନ୍ତା ହିସାବେ ଫୁଲ୍ବା। ଇ ବତରେ କର୍ମା ଆଉ ଟିକେ ତାର୍ମାନେ ପିସି ପିସି କରି ପିଠାଟା ବନାମା ବେଲେ ନିକେ ବହୁତ ସୁନ୍ଦର ହେଇକରି ଆମର୍ ଅଟାର ପିଠାଟା ରେଡ଼ି ହେବା। ଦେଖୁନ୍, କେତେ ସୁନ୍ଦର ହେଇକରି ଫୁଲୁଛେ ନା ଆମର୍ ପିଠାଟା। ଏନ୍ତା ସାଇଡ଼୍‌ରୁ ପାତିଆକେ ଚଲାବେ ଆଉ ଏନ୍ତା ହିସାବେ ଲେହେଟେଇ ଦେବେ ସବୁ ପିଠାକେ। ଦେଖୁନ୍, କେତେ ସୁନ୍ଦର ହେଇକରି ଆମର୍ ତିନି ପିଠାଟା ଫୁଲିଛେ ଯେ। ଦେଖୁନ୍, କେତେ ସୁନ୍ଦର ହେଇକରି ଆମର୍ ପିଠା ଇହାଦେ ରେଡ଼ି ହେଲା। ବହୁତ ସୁନ୍ଦର ଦିଶୁଛେ ନା? ଦେଖୁନ୍, କୌଣସି ଠାନେ ବି କେନ୍ଟା ଟିକେ ବି ଫାଟି ନାଇଁ। ଆର୍ ଯେତ୍କି ପିଠା ଥିବା, ସେହି ସେମ୍ ପ୍ରୋସେସ୍‌ରେ ଇଟାକେ ଛାନିଦେବେ। ଦେଖୁନ୍, କେତେ ସୁନ୍ଦର କରି ଆମର୍ ଆର୍ ଗୁଟେ ବେଜ୍‌ର ପିଠା ବି ଇଟା ରେଡ଼ି ହେଇଛେ। ବହୁତ ଭଲ୍ ଲାଗ୍ସି ଏନ୍ତା ଦିଶୁଥିଲେ ପିଠାଟା। ଆଉ ତେଲ୍‌କେ ଟିକେ ତାର୍ମାନେ ମିଡ଼ିୟମ୍ ଗରମରେ ଇ ସବୁ କରବେ ବେଲେ ବହୁତ ଭଲ୍ ହିସାବେ ପିଠାଟା ରେଡ଼ି ହେସି। ଦେଖୁନ୍, ଇହାଦେ ବି କେତେ ସୁନ୍ଦର ଦିଶୁଛେ ଆମର୍ 2 ନମ୍ବର ବେଜ୍‌ର ପିଠା। ଦେଖୁନ୍, କେତେ ସୁନ୍ଦର ହେଇକରି ଆମର୍ ଅଟାର ପିଠା ରେଡ଼ି ହେଲା। ପୁରା ମୁଇଁ ଯେନ୍ତା ହିସାବେ ବନେଇଛେଁ, ହେନ୍ତା କରି ଅଟାର ପିଠା ବନଉନ୍, ଦେଖବେ କେତେ ଭଲ୍ ଲାଗ୍ବା ଯେ। ପୁରା ଟିକେ ବି ଫାଟେ ନାଇଁ ଆଉ ପିଠାଟା ବହୁତ କଅଁଲ୍ ହେଇକରି ରେଡ଼ି ହେବା। ଥରେ ମୋର୍ ଏନ୍ତା କରି ଅଟାର ପିଠାଟା ବନେଇ ଦେଖୁନ୍ ଆଉ କେନ୍ତା ଲାଗ୍ଲା ଯେ ମୋର୍ ସାଙ୍ଗେ ଆପଣଙ୍କର ଭାବନାଟା ସେୟାର କରୁନ୍। ଭଲ୍ ଲାଗ୍ଲା ବେଲେ ଲାଇକ୍, କମେଣ୍ଟ, ସେୟାର କରୁନ୍ ଆଉ ମୋର୍ ଚ୍ୟାନେଲ୍ କୋଶଲି ସ୍ୱାଦକେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲୁନ୍। ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିଦଉନ୍, ଯେନ୍ଥିର୍ଲାଗି ଆଗ୍‌କେ ଯେନ୍ ରେସିପି ଦେମି ତାର୍ ନୋଟିଫିକେସନ୍‌ଟା ଆପଣମାନେ ଆଘ ପାଇପାରବେ। ହଉ, ରହେଲି, ଜୁହାର।